ହ୍ୟାଲୋ ଗାଇସ୍, ନମସ୍ତେ। ମୁଇଁ ଆଏନି ନ ଫିର୍ ସେ ବ୍ଲଗ୍ ବନେଇବାର୍ ଲାଗି। ତ ସେଥିର୍ଲାଗି ମୁଇଁ ଇଟା ଆଏନି ନ କରେଇଟା, ଚାମୁଚ। ତ ଇଟା ହେଲା ଗଣ୍ଠକୁବି, ମସଲା ଚିପ୍ସ, ଏଣ୍ଡ ଆର୍ ତେଲ୍, ମସଲା, ଆର୍ ବି ନୁନ୍ ମିର୍ଚା ଅଛେ, ଆର୍ ମସଲା। ହେଟା ନୁନ୍ ବୁ। ଦେଖ, ମସଲା ପୁରା ଭିତରିଛି। ତ ପହେଲା ଆମେ କାଣା ଦେମା? ତେଲ୍ ନି ଦଉଁ କେଁ? ନି ଦେଲେ କେନ୍ତା କାଣା ହେବା? ଚଲୋ, ହେଥିର୍ଲାଗି ତେଲ୍ ଦେଇଦେମା। ତେଲ୍ ପୁରା ପଲ୍ ପଲ୍ ସେ ଦେଖ, ସୂର୍ଯ୍ୟମୁଖୀ ତେଲ୍ ଦେଉ। ପୁରା ପିଛେ ନ ଦେବାର କଥା ଯେ, ମୁଇଁ ଜହ ଦେଇଦେନି, ଜହ କ୍ୟାମେରା ବନେଇବା। ଦେଖ, ଦେଖା ପାଉଛ ସାଙ୍ଗମାନେ? ଦେଇଦେନୁ। ଏଇଟା ଟିକେ ଗରମ ହଉ, ତବ ତକ୍ ଆମେ ଚାଲ କାଟି ନେମା। ଦେଖ ଗାଇସ୍, କେତେ ସୁନ୍ଦର ଫୁଲଟେ। ତ ତେଲ୍ ଗରମ ହେଲାନ, ଇହାଦେ ଦେଇଦେମା ଟିକେ କର ମସଲା। ମସଲା ଆପଣ ଦେଖିପାରୁଥିବେ। ଦେଖ, ଦେଖ, ଲାଇଟ୍ ଟିକେ ଚାଲ। ତ ହେଲା ଏଇଟା ମସଲା ଟିକେ ଦେଇଦେଲେ କାଣା ନା ଏଥିର ଟେଷ୍ଟ ଅଲଗା ହେଇଯାଏସି ଟିକେ କର। ତାପରେ ଦେଇଦେମା ଆମେ ଗରମ ମସଲା। ଦେଖ, କେତେ ବଢ଼ିଆ ଗରମ ମସଲା ଯେ। ଆଉ ଏଇଟା ଟିକେ ଦେଇଦେମା, ଜାଣା କହୁଥିଲି, ଗଲା ଟିକେ କୁଣି ବି ପଡ଼ି ଯାଉଛି। କାଁ କର୍ମା, ଚଲୋ। ଚଲୋ, ଏଇଟା ବି ଦେଇଦେମା। ଏ ସବୁ ଟିକେ ଟିକେ ଦେଇଦେମା। ତ ଦେଇଦେନା। ଏଇଟା ବି ଦେଇଦେମା। ତ ଦେଖୁଛ ନି ଫୁଲ୍ ଆପଣ, ବହୁତ ସୁନ୍ଦର ହେ। ତ ଇଟା ଗଲା 5 ମିନିଟ୍ ତକ୍। ତ ଇଟାକେ ବହୁତ ବଢ଼ିଆ ସେ ଫ୍ରାଏ କରିଦେମା। ଫ୍ରାଏ ହେଇ ସାରିଲା ପରେ କାଁ କର୍ମା, ନମକ୍, ଇହାଦେ ହଲ୍ଦି ଦେମା, ହଲ୍ଦି ଦେଇଦେନା। ସବୁ ଦେଇ ସାରିଲା ପରେ ତାକେ 10-15 ମିନିଟ୍ ଢାପିକିନା ରଖିଦେମା। ତବ ତକ୍ ମୁଇଁ ଆମର୍ ଘରକେ ବୁଲି ଯାଉଛେଁ। ଆଜି କାଣା ଜାନିଛ? ଆଜି ହେଲା ଇଟା ଦେଖ, ଝୁଟି କାଟିଛେଁ ମୁଇଁ, ପାହାଡ଼ ଚିହ୍ନ ମାନେ ଫୁଲ୍ ଗୁଟେ ଆର୍ ଏନ୍ତା କାଣା କାଟି ଦେଇଛେଁ ନା, ଦେଖ। ତ ଇଆଡ଼ର୍ ପାଗ୍ ନା ବହୁତ ମସ୍ତ ଥିଲା। ଆଜି କାଣା ଏକା କହେମି, ଯେନ୍ ପୁର୍ନା ପତର୍ ଜଗେଇଥିନି କେତେ ମସ୍ତ ହେଇଛେ, କିଏ କହିପାରବା ଏତେ ମସ୍ତ ହେବାର୍ ଲାଗି। ଦେଖ। କେତେ ବଢ଼ିଆ ଦିଶୁଛି, ଦେଖ, ଦେଖ, ସବୁ ଦେଖ, କେତେ ବଢ଼ିଆ। ତ ଚଲ, ଆମର୍ ଘର୍ କହି ବି ହେଇଥିବା ନା, ଆମର୍ ଘରକେ ଯିମା, ଚଲ। ଦେଖ, ଦେଖୁନ୍, କେନ୍ତା ହେଇଛେ। ବାଃ, କାଁ ମସ୍ତ ହେଇଛେ ରେ। ଚଲ, ଇହାଦେ ଖାଇ ଦେଖମା ଟେଷ୍ଟ। ମସ୍ତ। ଟାଟା ଗାଇସ୍, ଆଜିର ବ୍ଲଗ୍ ଏତି। ସବସ୍କ୍ରାଇବ୍ କରମ୍, ଲାଇକ୍ କରମ୍ ଆଉ ସେୟାର କରମ୍।